ଆଉ ଯଦି ପ୍ରେଗନେନ୍ସି ଟାଇମ୍‌ରେ ଖାଇଲ ବେଲେ ବହୁତ ବଢ଼ିଆ, ଡକ୍ଟର ମାନେ ବି ଶାଗ୍ ଖାଇବାର୍ ଲାଗି କରି କହେସନ୍। ନେଇଛନ୍ ଗୁଟେ ବିସ୍କୁଟ ଡ୍ରେସଟେ, ଯେନ୍ଟା କି ଆସ୍ତା ଲାଗ୍ବା। ଦେଖ, ସେ ବି ଗୁଟେ ମା ଆଏ, ମାର ମନଟା ସେ ହିଁ ଜାନ୍। ହ୍ୟାଲୋ, ହାଏ, ଜୁହାର ସାଙ୍ଗମାନେ, କେନ୍ତା ଅଛନ୍ ଆପଣମାନେ? ଆଶା କର୍ମା ଆପଣମାନେ ଭଲ୍ ଥିବେ, ଆମେ ବି ପୁରା ଭଲ୍ ଅଛୁ। ତ ଆଜିର ଏକ ନୂଆ ଫ୍ରେଶ୍ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଚାଲୁନ୍ ଆଜିର ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ତ ଆଜକା କିନି ଖରା ଆମର ଯେହେତୁ ପୁରା ବହୁତଟେ ଖରା କରୁଛେ, ଆପଣମାନେ ତ ଜାଣିଥିବେ ପୁରା 40-45 ଡିଗ୍ରୀ ଖରା ଅଛେ ଇହାଛିନି। ଆଉ ଖରା ମାସରେ ଗୁଟେ ଆମେ ଏନ୍ତା ଶାଗଟେ ଆଜି ରାନ୍ଧବାର୍ ଅଛେ, ତ ଆପଣମାନଙ୍କର ସାଙ୍ଗେ ପୁରା ଭିଡ଼ିଓକେ ମୁଇଁ ସେୟାର କର୍ମି। ଦେଖିପାରୁଥିବେ ଏଟା ଲିପି ବାଛବାର୍ ଲାଗି ବସିଗଲେନ ଆଉ ଚାଲିଛେ ହାଇ ମାରି ମାରି, ହାଇ ମାରି ମାରି। ଆଉ ଖରା ମାସରେ କିନି ଏନ୍ତା ଲାଗ୍ସି ବଲ ନା ଲାଗେ ବୋଲି କଥା ନାନ, ପୁରା ଏନ୍ତା ଲାଗ୍ସି। ଆଉ ଦେଖ, ଏଟା ଗୁଟେ ଶାଗଟିଏ, ଯେନ୍ଟା କି ଏଟା ଖରା ମାସ କିନି ପଖାଲ ଭାତରେ ଖିଆବ, ପୁରା ମସ୍ତ ଲାଗ୍ସି, ଦେହି ବି ଥଣ୍ଡା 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 ଲାଗ୍ସି। ତ ସେଥିର୍ଲାଗି ବୋଲି ଆଜକା ହେ ଶାଗ ଖଡ୍ଡା ହଉଛେ। ତ କେଁ ଶାଗ ଏ କାଣା ଆଗକେ ମୁଇଁ ପୁରା କହେମି, ଆଉ ଯେନ୍ମାନେ ବି ଜାନିଛନ୍ କମେଣ୍ଟ କରବେ। ଆଉ କେନ୍ ହିସାବରେ ରାନ୍ଧମୁ, କାଣା ହଉଛେ, ସବୁ କିନି ଡିଟେଲ ଭାବରେ ଆପଣମାନଙ୍କୁ ଦେଖାମି। ତ ଭିଡ଼ିଓରେ ଆପଣମାନେ ପୁରା ବନି ରହିତ। କାଣା କହେବ? କାଣା କହେମି, କେନ୍ତା ଯେ ନି ଖାଇଲେ ଗହଦୁଛେ, ନା ଖାଇଲେ ଗହଦୁଛେ, ବେଲେ କେନ୍ତା କଲେ ନି ଗହଦେ? ଏଟା ଖରା ମାସ, ଏଟା ନୁହେଁ ଯେ ଶୀତ ମାସ ଯେ ଖାଇଲେ ନା ଖାଇଲେ କରବା। ତ ଚାଲ ବେଶୀ କଥାବାର୍ତ୍ତା ନା କର, ଡାଇରେକ୍ଟ ମୁଇଁ ଆପଣମାନଙ୍କୁ ଦେଖଉଛେ କେନ୍ତା ହିସାବରେ ରନ୍ଧା ଯିବା। ତ ଶାଗ ତ ବଛା ଚାଲିଛେ, ତ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ସାଙ୍ଗମାନେ, ଆମରଟା ରେଡି ହେଇଗଲାନ, ଯେନ୍ଟା କି ଶାଗ ରାନ୍ଧବାର୍ ଲାଗି। ଦେଖ, ଶାଗକେ ପହେଲା ମାଖନକେ ଟିକେ ଦେଇକରି ସିଝା ହେଇଛେ। ଇଆଡ଼େ କିନି ମଖଲି ବେସାର ସାଙ୍ଗେ ପାତଲଘଣ୍ଟା ସବୁ ଖଞ୍ଜା ହେଇକି ରଖା ହେଇଗଲାନ, ଲିପି ବସିଗଲେନ ରାନ୍ଧବାର୍ ଲାଗି। ତ ଧୀରେ ଧୀରେ ମୁଇଁ ଆପଣମାନଙ୍କୁ ଦେଖଉଛେଁ, ସବୁ କିଛି ଦେଖାମି କେନ୍ ହିସାବରେ ରନ୍ଧା ହେସି ଯେ। ଆଉ ମୁଇଁ ଟିକେ ଟିକେ ଭିଡ଼ିଓ ଟିକେ ଟିକେ ବନଉଛେଁ ଜଷ୍ଟ ବଲ ତ, ବେଶୀ ତ ନା ବନାବା, ଟିକେ ଟିକେ କମ୍ କମ୍ ବନଉଛେଁ। ଆଉ ରନ୍ଧା ବଢ଼ା ତ ଚାଲିଛେ। ଆଉ ଭିଡ଼ିଓ କେନ୍ତା ଆଗକେ ଭଲ୍ ପାଇବାର ଦଉତନ୍, ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ। ସାଙ୍ଗମାନେ, ସକାଲୁ ସକାଲୁ ବାରି ଆଡ଼େ ଟିକେ ଆବକେ ପୁରା ଦେହ କିନି ଫ୍ରେଶ୍ ଲାଗ୍ସି ଆଉ ଥଣ୍ଡା ଥଣ୍ଡା ଲାଗ୍ସି, କାଁ କରି ଏତେ ସାରା ଗଛ ଖୁଟ୍ ମାନେ ଅଛେ କିନି ଆମର ବାରି ଆଡ଼େ, ସେଥିର୍ ଲାଗି ବୋଲି ଥଣ୍ଡା ଲାଗ୍ସି। ଦେଖ, ସକାଲୁ କୁକୁରା ନିଜର ଛୁଆମାନଙ୍କର ଲାଗି ଦାନା ଖୋଜବାର୍ ଲାଗି ପୁରା ଆରାମସେ ଖୋଜୁଛେ। କାଣା କି ଦେଖ, ସେ ବି ଗୁଟେ ମା ଆଏ, ମାର ମନଟା ସେ ହିଁ ଜାନସି, ନିଜର ଛୁଆକେ କେନ୍ତା କରି ସେ ପାଲବା ପୁଷବା ଯେ। ତ ଦେଖ, କେଡ଼େ ଆରାମସେ ଇଞ୍ଚରଉଛେ ଖାଇବାର ପିଇବାରକେ ଦେବାର୍ ଲାଗି। ତ ଆମର କିନି ଗଛ ଦେଖ, କେତେ ସାରା ଡାଲିମ୍ ଫଳିଥିଲା, ଡାଲାମ୍ ବୋଲିଛେ, କେତେ ସାରା ଫଳିଥିଲା ବଲ ତ, କେତେ ବହୁତ ଫଳିଥିଲା। ମୁଇଁ ତ ମୋର ଗୁଟେ ଚେନା ଥିଲା, ମୁଇଁ ସବୁ ଦେଖଉଥିଲି ହେନିଟା, ହେଲେ କାଁ କର୍ମା କହ। ତ କିନି ଗୁଟେ ଯୁଡ଼େ କିନି ତୁଲିକି ନେଇଯାଇଛନ୍, କିଏ ନେଇଛେ ଯେ କିଏ ଜାନେ, ନାଇଁ ଜାନି ବଲ ତ କିଏ କିଏ ନେଇଯାଇଛନ୍ ଯେ। ତ ଚାଲ, ସିଆଡ଼େ କାଁ କାଣା ହଉଛେ ଘର୍ ଆଡ଼େ ଯେ ମୁଇଁ ଫେର୍ ଆପଣମାନଙ୍କୁ ଦେଖାସି, ବେଶୀ କଥାବାର୍ତ୍ତା ନା କରୁଁ ନା। ଦେଖ, ଏଇଟା ପୁରା ରେଡି ହେଇଗଲାନ ରାନ୍ଧବାର୍ ଲାଗି, ଲିପି ବିଲ୍ ବସିଗଲେନ ପୁରା ରାନ୍ଧବାର୍ ଲାଗି, ଡବଲ୍ ଟ୍ରିବଲ୍ ମୁଇଁ ରିପିଟ୍ କରି ନେସି ବଲ ତ। ଆଉ କେନ୍ତା କେନ୍ତା କହେସି ଯେ ଟିକେ ନାଇଁ ହେବା ନ, ଇଆଡ଼େ ସିଆଡ଼େ ସିଆଡ଼େ ଇଆଡ଼େ ହଉଛେ। ଦେଖ, ପାତଲଘଣ୍ଟା ସାଙ୍ଗେ ମଖଲି ବେସାର ପୁରା ଗୁଟେ ଟେଷ୍ଟ ଅଲଗା ଥିସି। ଆଉ ଖରା ମାସେ କିନି ଫେର୍ ଡବଲ୍ କହି ନୁହେଁ, ଖରା ମାସେ ହେ ଶାଗ୍ ଯେ ଖାଇଛ ସେ ହିଁ ଜାନିଛ। ଆଉ ତାର୍ ସାଙ୍ଗେ ହେତୁ କିନି ବହୁତ କିଛି ଭିଟାମିନ୍ ଅଛେ, ମାନେ କିନି ହେ ଶାଗ୍ ଯଦି ଖାଇବାର କିନି ଆପଣମାନଙ୍କର ବ୍ଲଡ୍ ବାନ୍ଧିବା ସବୁ ହେବା। ଆଉ ଯଦି ପ୍ରେଗନେନ୍ସି ଟାଇମ୍‌ରେ ଖାଇଲ ବେଲେ କିନି ବହୁତ ବଢ଼ିଆ, ଡକ୍ଟର ମାନେ ବି ଶାଗ୍ ଖାଇବାର୍ ଲାଗି କରି କହେସନ୍। ତ ଚାଲିଛେ ରନ୍ଧା ବଢ଼ା ଆମରଟା, ତ ମୁଇଁ ଧୀରେ ଧୀରେ ଦେଖି ନଉଛେଁ। ସାଙ୍ଗମାନେ, ଇଆଡ଼େ ଆମର୍ ଶାଗ୍‌ଟା ତ ସବୁ କଷା କଷି ହେଇଗଲା, ମସଲା ବି ଦେଖ କଷା ହେଇଗଲାନ, ସବୁ ହେଇଗଲାନ। ଇହାନି ଦିଆଯିବା ଶାଗ୍। ତ ଇ ବତରା ରାନ୍ଧବି ଆଉ ଖାଇବେ, ପଖାଲ ଭାତରେ ବି ଭଲ୍ ଲାଗ୍ସି, ଆଉ ଆପଣମାନେ ଶୁଖା ଭାତରେ ବି ଖାଇପାରବେ, ସବୁ ତ ଖାଇପାରବେ, ହେନ୍ତା ନୁହେଁ ସେ, କିନ୍ତୁ ନା ଖନ୍ ବୋଲିକିରି। ତ ଆମର୍ ଶାଗ୍‌ଟା ପଡ଼ିଗଲା। ଦେଖ, ଥାଲି ପଜାଡ଼େ କାଣା ଲାଗିଛି? ମାଖନ୍ ଛାଲି। ତ ଦେଖ, ପୁରା ମସ୍ତ ଇହାଚିନି। ତ ଏଟା ହଉଛେ ମଖଫଲି ବେସାର ଗଧୋ ଶାଗ୍‌ର ଘାଣ୍ଟ ବସନ୍ ଲାଗି, ମାନେ କିନି ତରକାରୀ ଭାବିନିଅ, ମସଲା ଦିଆ ତରକାରୀ। ତ ଦେଖ, ପୁରା ମସ୍ତ ହେଇଛେ ଶାଗ୍‌ଟା, କିନି ମୁଡ଼ା ହେଇଛେ। ଆପଣମାନେ ବି ଥରେ ଖାଇବେ, ଡକ୍ଟର ମାନେ କହେସନ୍ ଏଟା ଖାଇବାର୍ ଲାଗି। ଆଉ ଖରା ମାସରେ ତ ଭଲ୍ ଏ, ବ୍ଲଡ୍ ପାଲିବା ବୋଲିକରି। ବ୍ଲଡ୍ ଆଉ ଫ୍ଲଡ୍ ଦୁଇଟା ପାଲି। ଏଟା ତ ଗଧୋ ଶାଗ୍ ହେଇଛେ, ଗଧୋ ଶାଗ୍ ସାଙ୍ଗେ ଫେର୍ କାଣା ହେବା ଯେ ଆପଣମାନେ ଭିଡ଼ିଓ ଯେତେବେଲେ ଆଗକେ କଣ୍ଟିନ୍ୟୁ କରୁଥିବେ ସେତେବେଲେ ହିଁ ଜାନବେ। ତ ପୁରା ଝାଲ୍ ମସଲା ଲିପି ଘରକୁ ଦେଇ ନଉଛେ, ଇଆଡ଼େ ଆମର୍ ଶାଗ୍‌ଟା ବି ହେଇଗଲାନ ରେଡି। ଆଉ ପଖାଲ ଭାତରେ ଖାଏମା, ପୁରା ମସ୍ତ ଖାଏମା, ଆଜକା ଫୁଲ୍ ଏନ୍ଜୟ କରିକି ଖାଏମା। ଆଉ ତ ଲିପି ପୁରା ଟିକେ ଶୁଖି ଜାନକେ ଦେଖ। ତ ଆଗଲେ ଭିଡ଼ିଓ ଆପଣମାନେ ତ ନା ଦେଖିଥିବେ ବି, ଗୋଟେ ଚ୍ୟାନେଲ୍ଟେ ଥିଲା ଯେନ୍ଟା କି ମୋଟା ଡିଲିଟ୍ ହେଇଗଲା, ସେତୁ ଆପଣମାନେ ଦେଖିଥିଲେ ଜାନିଥିତେ କେନ୍ତା ଥିଲେ ଆଉ ଏବେ କେନ୍ତା ଅଛନ୍ ଯେ। ତ ଚାଲୁନ୍, ବେଶୀ କଥାବାର୍ତ୍ତା ନା କରୁନ, ଖାଲି ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିନେବେ। ତ ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁ। ହ୍ୟାଲୋ ସାଙ୍ଗମାନେ, ଇଆଡ଼େ ଦେଖିପାରୁଥିବେ ଆମର ରାସ୍ତା କାଟୁଛେ, ଡ୍ରଇଂ ଦେଖିପାରୁଥିବେ, କେନ୍ କିସମର ଡ୍ରଇଂ କଟା ହେଇଛେ ଦେଖ। ହେଟା ହଉଛେ ମକା, ହେଲେ ମକାର ଫାଲେ କି ଖେଇ ନି ଯେନ୍ତା ଲାଗୁଛେ। ହେଟା ହଉଛେ ଭେଡ଼ି, ହେଲେ ଭେଡ଼ିଟା ପୁରା କେନ୍ତା ଖେଡ଼ି ମାନେ କାଣା କେନ୍ତା କାଟବ? ମୁଇଁ ଡାକି ଯା। ଏଟା ଛୁଆର ପଛୁଆ। ସାର୍ଟ ନି ହେଲା, ସାର୍ଟ। ଫରକ୍ ଗୁଟେ, ଏ ଦେଖ, ଫରକ୍ ବନେଇ ନେଲି। ତ ଇଆଡ଼େ ଏଟା ହଉଛେ ପାତଲଘଣ୍ଟା। ଏଟା ପାତଲଘଣ୍ଟାର କଲରଟା ଟିକେ ଅଲଗା ହେଇଛେ, ବାଲା କଲର ହେଇଛେ। କମେଣ୍ଟ କରବେ। ମାଖନ, ଇବା ମାଖନ ଲାଲ ହେସି, ହଳଦିଆ ହେଇଛି। ଆଉ ଆସ୍ତାର ଲାଗି ତାର ବହୁ ଗୁଡ଼ା ଘିନି କରି ନେଇଛନ୍ ଗୁଟେ ବିସ୍କୁଟ ଡ୍ରେସଟେ, ଯେନ୍ଟା କି ଆସ୍ତା ଲାଗ୍ବା। ଦେଖ ତ ଟିକେ, ଦେଖ, ହଁ, ଦେଖ, ପୁରା ମସ୍ତ ଲାଗ୍ବା। ତ ଆଉ ଆମର କେନ୍ତା ଡ୍ରଇଂ ମାନେ କାଟୁଛେ ଟିକେ ଦେଖ। ତ ଏଟା ଦେଖ, ଝରଣା ଅଛେ, ଗଛ ଅଛେ, ଏଟା ପାହାଡ଼ଟା ଉଭି ଯାଇଛେ ଟିକେ। ଦିନେ ନୁରି ନୁରା କରି ଆନମା। ତ ଇଆଡ଼େ କାଣା ଅଛେ? ଇଆଡ଼େ ଦେଖ, ଆମର୍ ସପ୍ଟାପର ପିନ୍ଧିକରି ଶାଢ଼ୀଟେ ଏଟା ପୁରା ମସ୍ତ ହେଇଛେ, ଆମର୍ ସମ୍ବଲପୁରୀ ନନୀ ଏ। ଆଉ ଇଆଡ଼େ ଦେଖ ପ୍ରଜାପତି, ମସ୍ତ ମସ୍ତ ଡ୍ରଇଂ ମାନେ ଦେଖ, ଖାଲି ଡ୍ରଇଂ ପାଇବ। ଦେଖ, ହାତୀ ଅଛେ, ଇଆଡ଼େ ଅଛେ ହଂସ ମାନେ ଯୁଡ଼େ ମହାନଦୀ ଖେଲୁଛନ୍। ଏଟା ସମ୍ପୁରୀ ପନସ ସାଙ୍ଗେ ଅଛେ ଅରମୁନ୍ଦ ବଡ଼ା। ଆଉ କାଣା କାଣା ଅଛେ ଯେ କି ଜାନେ ବୋଲେ ତ ମୋର୍ ଦିମାଗ ନାଇନ ଟିକେ। ଇଆଡ଼େ ଦେଖ, ଆମର୍ ନିକେ ଇହାଚିନି ପଲେଇ ଆଇଛେ ଏଟା। ମାନେ ଜଷ୍ଟ ଇହାଚିନି ଏଟା ଆଇନ୍ ନେଇଛନ୍ ଖଜା, ଦେଖ, ଖଜା ପିଠା ଲିଆ, ବୋଲେ ଆମର୍ ଗାଁରେ ବିହା ଲାଗିଛେ କିନି, ନୂଆ ବୁଆ ଆସନ୍ ମାନେ ଆଇନଛନ୍। ଇବା ଯୁଡ଼େ ମିଠା ଥିଲା ଆରେ, ମୁଇଁ ଗୁଟେ ଖାଇଛେ, ଆଦେ ଗୁଟେ ଅଛେ, ଦେଖ, ଜିଲିପିଟେ ଅଛେ, ତାପରେ ବାଲସାଇଟେ ଅଛେ, ଫିର୍ ଏଟା ଗୁଟେ ଅଛେ। ତ ମାନେ ଗୁଟେ ନୁହେଁ, ଆମକୁ ଯୁଡ଼େ ଦେନିଲେ, ଯୁଡ଼େ ଅଫର୍ ମିଲିଯାଇଛେ। ସିଆଡ଼େ ବିସ୍କୁଟ୍ ଖାଉଛନ୍, ଏଆଡ଼େ ଆସ୍ତା କାଟୁଛେ, ସେ ସିଆଡ଼େ ଦେଖୁଛେ। ତ ଚାଲୁନ୍, ଭିଡ଼ିଓ କେନ୍ତା କଣ୍ଟିନ୍ୟୁ କରୁତନ୍। ପୁରା ହାଲୁଆ ଟାଇଟ୍ ହେଇଯାଉଛେ, କାଁ କରବ କହ? ପୁରା ଭଲ୍ ଲାଗଲେ ଲାଇକ୍ କରିବେ, ସେୟାର କରିବେ ଆଉ ସବସ୍କ୍ରାଇବ୍ କରିନେବେ। ଇଆଡ଼େ ହଉଛେ ଇହାଚିନି ବେସନ ତରକାରୀ, ଯେନ୍ଟା କି ମୁଇଁ ଆପଣମାନଙ୍କୁ ତ ଗଧ ଶାଗର ଦେଖିଲି, ବେସନ ତରକାରୀର ଫୁଲ୍ ରେସିପିଟା ନା ଦେଖେନ। ଦେଖ, ଚକିଲଟେ ବନା ହେଇଛେ, ସେଟା କି ଇହାନି ତରକାରୀ ବନାବେ। ଆଲୁ ଫାଲେ ସିଝା ହେଇଛେ, ତାର ସାଙ୍ଗେ ଏଟା ହଲ୍ଦି, ଜିରା ପାଉଡର, କାଣା କାଣା କଲର୍ ଗୁଣ୍ଡ ଦେଇକରି କରିନେଲେନ। ଆଉ ସେଆଡ଼େ ମସଲା ପିସା ହଉଛେ। ଆଉ ଖରା ଦେଖ, 40 ଡିଗ୍ରୀ ଖରାରେ ରାନ୍ଧୁଛୁ ଆମେ ଦୁଆରେ। କାଁ କରବ କହ? ଦେଖ, ଲିପିକି ପୁରା ଝାଡ଼ ମେସନା ଦେଇକରି ପୁରା ଘୁନଘୁଟେଇ ଗଲେନ। ହଁ, ଯାଉଛୁଁ। ଦେଖ, କେନ୍ତା ଦେଖିକି ଖାଲି ସେ ହସୁଛେ ଖାଲି। ତ ଇଆଡ଼େ ଦେଖ, ବେସନ ତରକାରୀଟା ହଉଛେ, ତ ମୁଇଁ ରେସିପିଟା ଆପଣମାନଙ୍କୁ ସେୟାର କରି ନାଇଁ ପାରେ। ତ ଧୀରେ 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 ଦେଖଉଛେ ହେବାଟା। ତ ଦୁକାନ ଘିନି ହେଲା, ତ ମୁଇଁ ଆସି ତାପରେ ଆଗକେ ଫେର୍ କଣ୍ଟିନ୍ୟୁ କର୍ମା। ବେଲ୍ ବୁଡ଼ି ଗଲା କି ନା କହନ ରେ ମା, ଏତେ ଧୁକା ଗଡି, ଏତେ ଧୁକା ଗଡି କେନ ଥିଲା ଯେ କି ଦିନ ଯେ ପୁରା ଗାଁ ଆମର ଉଡ଼େଇ ନେବା ବୋଲି ଭାବିଥିଲା। କାଁ କରବ କହ, ପୁରା ଏନ୍ତା ହେଇଥିଲା ଯେ ନା କହନ ରେ, ମୁଇଁ ଭିଡ଼ିଓ ବନାବାର ଚକ୍କରରେ ମୋର୍ ମୋବାଇଲ୍ ସବୁ ପଡ଼ିଗଲା। ତ ମୁଇଁ ଆଉ ବନେଇ ନା ପାରଲି ନ, ପୁରା ନା କହନ, ପୁରା କେନ୍ତା କେନ୍ତା ହଉଥିଲା ଯେ। ଆପଣଙ୍କ ଗାଁ ମାନକେ ଏନ୍ତା ହଉଥିଲା କି ନା ହଉଥିଲା, ପ୍ଲିଜ୍ ତଲେ ଟିକେ କମେଣ୍ଟ କରବେ, ବତାବେ କି। ବହୁତ ଏତେ ବର୍ଷା ଲାଗି ଗଛ ଖୁଟି ଏନ୍ତା ଭାଙ୍ଗିଛେ, ତାର ମାନେ ଛିଡ଼ି ଯାଇଛେ ସବୁ। ଆମର ଗାଁକେ 3 ଦିନ 4 ଦିନ ତ ଲାଇନ୍ ହିଁ ନାଇଁ ହେଲା। ତ ଆଜି ଭିଡ଼ିଓ କି ମୁଇଁ ଏଣ୍ଡ କରୁଛେ, ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍।